ସେଠି ଘଟବାର ମୋର୍ କିଏ ବି ସୋ ବୋଲବାରଟା ନାଇଁ। ବଡ଼ ବଡ଼ ସରପଞ୍ଚ ମେମ୍ବର ମାନଙ୍କୁ ଡାକିକରି ମିଟିଂ କରି କରି ଆସି ବନ୍ଦଲାକେ। ପାଞ୍ଜରୀ ଦାସ, ବନ୍ଦଲାର ମୋର୍ ଶାଶ୍ ଘର୍, ବନ୍ଦଲାନ ଖଟୁଥିଲି ମୁଇଁ। ମୋର୍ ମା ଘର୍ ହଉଛେ ବିରମା। ଆରୁ ବନ୍ଦଲାନ ମୁଇଁ ଏତ୍କି ବରଷ୍ ଖଟବାର୍ ମୋର୍ କେଭେ ସୋ ବୋଲବାରଟା ନାଇଁ ହୋଇ। ଖଟବାର୍ ମୋର୍ କେଭେ ସୋ ବୋଲବାରଟା ନାଇଁ ହୋଇ। ସବୁବେଲେ ନେ ଦୁହି ଲୋକର୍ ଭିତରେ ଅଶାନ୍ତି ଲାଗିଥାଏ। କେତେ ଥର୍ ଗାଲି ଝଗଡ଼ା କରି କରି ମା ଘରେ 2-4 ମାସ୍ ରହିକରି ମୁଇଁ ସେନ ବଡ଼ ବଡ଼ ସରପଞ୍ଚ ମେମ୍ବର ମାନଙ୍କୁ ଡାକିକରି ମିଟିଂ କରି କରି ଫେର୍ ଆସେଁ ବନ୍ଦଲାକେ। ଭେଲ୍ ଆଗ୍କେ ଭବିଷ୍ୟତ୍ ଭଲ୍ ହେବା ବୋଲିକରି, ତ ସେଟା ନାଇଁ ହେଇପାରଲା। ଫେର୍ ବି ହେନ୍ତା ଝଗଡ଼ା ପାତି ଲାଗିଥାଏ ଦୁହି ଭିତରେ। କେତେବେଲେ ଦୁହି ଲୋକର୍ ବିଶ୍ୱାସ୍ ନାଇଁ ଥି, ସବୁବେଲେ ଅଶାନ୍ତି। ଆର୍ ତାପରେ ହେନ୍ତା ବାହାର୍ ସାଇଡ୍ ନ ଆସ୍ଲେ କି ଘରେ ନାନାଦି କଥା ପ୍ରକାର କଥା କରିକରି ଘର୍ ଅଶାନ୍ତି କରେ। ଆରୁ ସେଥି ଛୁଆମାନେ ବି ମା ବାପାର ଝଗଡ଼ା ଅଶାନ୍ତି ଦେଖିକିରି ତାପରେ ବହୁତ୍ କାନ୍ଦନ୍ ଆରୁ ତାକର୍ ମନ୍ ବି ଖରାପ୍ ହୁଏ, ପଢ଼ାକେ କେତେବେଲେ ଧ୍ୟାନ୍ ନାଇଁ ପାରୁଥି ଝଗଡ଼ା ଦେଖି ଦେଖି କରି। ତ ଏଟା 8 ଦିନେ, 4 ଦିନେ ସବୁବେଲେ ଚାଲିଥାଏନ। କୀର୍ତ୍ତନଟେ ଆରମ୍ଭ କଲେ ତାପରେ ଏଥି ଉନ୍ନତି କରି କରି ଘର୍ ଶାନ୍ତି ହେଇକରି ରହେବା ବଲି, ତ ସେଟା ବି ନାଇଁ ହେଇପାରଲା। ସବୁବେଲେ ବାହାର୍ ସାଇଡ୍‌କେ ଗଲେ ତ ପାଞ୍ଚ ଲୋକର୍ ସାଙ୍ଗେ ମିଶବାର୍‌କେ ପଡ଼୍ସି, ତ କାହାର୍ ସାଙ୍ଗେ କଥା ବଦେ ଲାଗଲେ ବି ସେଟା ତାକର୍ ଅବିଶ୍ୱାସ୍ ବାହାରେ। ଏନ୍ତିକରି ବହୁତ୍ ଲୋକର୍‌ନ ସେମାନେ ଖରାପ୍ ବ୍ୟବହାର୍ ମିଶେଇ କରି କରି ମତେ ଝଗଡ଼ା କରୁଥି। ଆରୁ କେଭେ ମୋର୍ ବାବଦରେ କେଭେ ମୁଇଁ କିଛି ତାକର୍ ବନ୍ଦଲାନ ହଉ କି ବିରମାଲ ହଉ, କେଭେ ମୁଇଁ ହେନ୍ତା ଘରକେ କିଛି ବାଧା ନାଇଁ ଆନି ମୋର୍ ବାବଦରେ। ତ ଇଟା କେନ୍ତା ଏତ୍କି ଦୁଃଖୀ ହେବାର୍ ଲାଗି ପଡ଼ଲା? ଯଦି କିଛି ସ୍ନେହ ମମତା କି ନିଜର୍ ପତ୍ନୀକେ ଯଦି ବିଶ୍ୱାସ କରଲେ, ଏତ୍କି ଅଶାନ୍ତି ଘରେ ନାଇଁ ହେତା, ଛୁଆମାନେ ବି ଖୁସିରେ ରହେତେ, ଶାନ୍ତିରେ ରହେତେ, ତାକର୍ ପଢ଼ାରେ ବି ମନ୍ ଧ୍ୟାନ୍ ଲାଗତା। ସବୁବେଲେ ପିଟା ମରା କରି କରି ହେନ୍ତା ମୁର୍ଦାର୍ ବାଗି ପିଟି ନିଅନ୍, ଜାଣା ପାରନ୍ ତା ଥି ପିଟନ୍, ଡାକ୍ତରଖାନାକେ ନିଅନ୍, ସେନ ପକାନ୍। ସେଠାନେ ଦେଖିକରି ଫିର୍ 2-4 ଦିନେ ଫିର୍ ଭଲ୍ ହୁଏ, ଫିର୍ ହେନ୍ତା ଲାଗିଥେନ। ଫିର୍ ଏବେ ଗଲା ବର୍ଷ ଇଟା ଲାଗିଥିଲୁ ଆମେ ଝଗଡ଼ା ଯେ ପିଟିଥିଲେ ଯେ ମୁଡ଼୍‌ର ସବୁ ଜାଗା ମୋର୍ ମଲା ରକତ୍ ବସିକରି ଫୁଲି ଯାଇଥିଲା, କେନ୍ସି ନର୍ ଜାଗା ବି ନାଇଁ ଥି। ତ ମୋର୍ ମା, ମୋର୍ ଭାଇମାନେ ଆସ୍ଲେ, ମତେ ନେଇଗଲେ ରାତିରେ 12 ବଜେ ଆସ୍ଲେ। ସେଠାନେ ମତେ ମେଡିକାଲ୍ ଟେଷ୍ଟ କଲେ ଆର୍ ସେନ ଦେଖାଲି, ରହେଲି ସେନ। ତ ସେଠାନ୍‌କେ ବି ବାର୍ ବାର୍ ଯାଇକରି ସେନ ଦୁର୍ବ୍ୟବହାର୍ କରିକରି ମା ଭାଇକେ ସମକୁ ଯାବିତା କଥା କହିକରି ସେନ ଝଗଡ଼ା କର। ତ ସେ ବିରମାଲେ ବି ରହି ନାଇଁ ପାରୁଥିନି। ତ ଭାବ୍ଲି